ଆବେ ନିରନ ବାବା, ଆବେ କ୍ୟୁଟ ବର୍ତ୍ତିକା ଛୁଟକି ପୁଇତ, ସମ୍ବଲପୁରର ରେଣ୍ଡି ଆଉ ବୁର୍ଲାର ରେଣ୍ଡା। ତମେ ଯେନ୍ ପୁରୁଣା ବସ୍ତିର ନାଁ ଲେଖିକରି ଯେନ୍ କମେଣ୍ଟ କରୁଛ, ମାଗି ଏଟା ଗଲତ କରିଦେଲ। କାଏଁ କି ବେଟା ନିରନ, ତୁଇ ଯେନ୍ ଆମର ଏନକେ ଆଇକରି ଯେନ୍ ରେଣ୍ଡି ମନକେ ଗେହୁଥିଲୁ ନା, ଆଉ ଝାରସୁଗୁଡ଼ା ଭୁଲ ସେ ନି ଘୁଷବୁ, କାଏଁ ଯେ କି ମତେ ଗାଲି ଦେଲେ ଚଲବା, ଲେକିନ୍ ଯେନ୍ ପୁରୁଣା ବସ୍ତି ଯେନ୍ ଚଠା ପୁଇତ ଲାଗି ଯେନ୍ ଲିଖିଛୁ ନା, ଇଥିର୍ ଲାଗି ତୁଇ ଗାଁରେ ମରାଲୁ। ତତେ ଯେତେ ପିଲା ଖୋଜୁଛନ୍ ନା ବେଟା, ତୁଇ କେବେ ବୁଝି ନାଇଁ ପାରବା ବେଟା। ଏ ରେଣ୍ଡି, ମୋର୍ ଭାଇ କେ ହେଲା, ମତେ ଗିହା ପାରେ ଦେବୁ କେ? ତୋର୍ ପୁଇତ୍ ଟେ ବଢିଆ ଅଛେ ରେ। ମୋର୍ ଭାଇ କହୁଥିଲା, ଜାନଲୁ ତ, ତତେ କହୁଥିଲା ମୋର୍ ଭାଇ କି ପୁଇତ୍ ବଢିଆ ଅଛେ ଦାଦା, ଗେହେବୁ କେ ତରେ କହୁଥିଲା। ତ ଗଏ ଝାରସୁଗୁଡ଼ା ମୋର୍ ଯେତେ ମୋର୍ ରେଣ୍ଡା ରେଣ୍ଡି ଯେତେ ମୋର୍ ଭାଇ ମାନେ ଅଛ, ସବକର୍ ଲାଗି ଗୁଟେ ମେସେଜ ହେ। ଇ ରେଣ୍ଡିର ଫଟୋ ଦେଖ, ନମ୍ବର ଦେଖ, ଗେହବାର୍ ଥିବା ବେଲେ କଣ୍ଟାକ୍ଟ କରବ। ଆଉ ମୋର୍ ଭାଇ ଯଦି ମତେ ଦିଲ୍ ସେ ଚାହସ, ମତେ ଯଦି ଦିଲ୍ ସେ ଚାହସ, ଇ ମାଘିଆର ଫଟୋ ବି ଦେଖ, ମତେ ଖାଲି କଣ୍ଟାକ୍ଟ କରବ। ପହେଲା ମାରବ, ପିଟବ, ପୁଇତର ଗୋଡ଼ ହାତ ଭଙ୍ଗେଇ ଦବ, ପଛେ ମତେ କଣ୍ଟାକ୍ଟ କରବ। ଆଉ ତାର୍ ବାଦ ତାର୍ ମା କେ ମୁଇଁ ଭଲସେ ଗେହେମି, କାଏଁ କି ମୁଇଁ ଝାରସୁଗୁଡ଼ା ପିଲା, ନିରନ ବାବା, ତୋର୍ ମାର୍ ପୁତି ଘୁଷାବି, କ୍ଷମା।